ଏପରି ଜଣେ କଏଦୀ, ମୁଁ ଏପରି ଜଣେ କଏଦୀ, ମୋର୍ ଜେଲର ଜେଲର ମଧ୍ୟ ମୁଁ, ମତେ ବିଚାର ଦଉଥିବା ଜଜ୍ ମଧ୍ୟ ମୁଁ, ମୋର୍ ପାଇଁ ବିଚାରରେ ଜଡ଼ିତ ଥିବା ଓକିଲ ମଧ୍ୟ ମୁଁ, ଫାଶୀ ଖୁଣ୍ଟରେ ଝୁଲୁଥିବା କଏଦୀ ମଧ୍ୟ ମୁଁ। ଇ କଥା ମୁଇଁ ନେ କହେବାର୍ ମୋର୍ ପ୍ରିୟ ଦର୍ଶକ ବନ୍ଧୁ, ଇ କଥା ଖୁଦ୍ କହୁଛନ୍ ବିଜୁ ଜନତା ଦଲର ମୁଖିଆ ନବୀନ ପଟ୍ଟନାୟକ। ଗୁଟେ ଦୁଃଖଦ ଘଟଣାଟେ ଆପଣମାନଙ୍କର ସାମ୍ନାରେ ରଖୁଛେ ଯେ ଗତ 2 ଦିନ ତଲେ ବଲାଙ୍ଗୀର ଜିଲ୍ଲାର ପାଟନାଗଡ଼ରେ ପ୍ରବାଦ ପୁରୁଷ ବିଜୁ ବାବୁଙ୍କର ପ୍ରତିମୂର୍ତ୍ତିକେ କିଏ ଜଣେ ଦୁର୍ବୃତ୍ତ ନିଆଁ ଲଗେଇ ନେଇଛେ। ଆମେ ବ୍ୟକ୍ତିଗତ ମହଲରେ ଯିଏ ବି ଶୁନୁଛେ, ନିଶ୍ଚିତ ଭାବେ ନିନ୍ଦାର ବିଷୟ, ଘୋର ନିନ୍ଦା କରାଯିବା। ଯେତ୍କି ନିନ୍ଦା କଲେ ବି ଘଟଣାକେ ଯିଏ ବି ଲଗେଇଛେ ସେ ନିନ୍ଦାର ପାତ୍ର ଏ। ଇଟାକେ କେହି ଗୁଟେ ସମର୍ଥନ ନାଇଁ କରନ୍ ଯେ ଜଣକର ପ୍ରତିମୂର୍ତ୍ତିକେ ନିଆଁ ଲଗାବାରଟା କେତେବେଲେ ସଭ୍ୟ ସମାଜରେ ଶୁଭ ସଂକେତ ନୁହେସେ ମୋର ପ୍ରିୟ ଦର୍ଶକ ବନ୍ଧୁ। କିନ୍ତୁ ପ୍ରଶ୍ନବାଚୀ ଇଟା ସୃଷ୍ଟି ହଉଛେ ଯେ 24 ବର୍ଷର ଶାସନରେ ଖଣି ଖାଇଲେ, ପାଣି ଖାଇଲେ, ଜଙ୍ଗଲ ଜମି ଖାଇଲେ, ସବୁ ସବୁ ଯାହା ଥିଲା ଲୁଟପାଟ କରି କରି ଗୁଟେ ଗୁଟେ ନେତା ହଜାର ହଜାର ଅରବର ମାଲିକ ହେଲା ପରେ ବିଜୁ ବାବୁଙ୍କର ପ୍ରତିମୂର୍ତ୍ତି କାଏଁଥୁ ନିର୍ମାଣ କରିଥିଲେ ଆର୍ ଏତେ ଦୁର୍ବଳ ହିସାବେ ବନେଇଥିଲେ ଯେ ଦୂର ଦୂରାତେଲ କାଠର ପଟା ଜଲଲା ବାଗିର ଜଲି ଯାଉଛେ? ଯେନ୍ଟା କି ଗୁଟେ ପ୍ରତିମୂର୍ତ୍ତିଟା ସିମେଣ୍ଟରେ ତିଆର ହେସି, ଲୁହାର ଛଡ଼ ଲାଗ୍ସି। ନିଆଁ ଲାଗବାରଟା ଅତି ଦୁଃଖର କଥା। କେନ୍ତା ଦୁର୍ବଳତା ଦେଖେଇଛନ୍ ନିଜର ବାପର ପ୍ରତିମୂର୍ତ୍ତିଥୁ। ପହଲା ନମ୍ବର କଥା ଗଲା, ଯେତେବେଲକେ କୌଣସି ପ୍ରକାରର ଇସ୍ୟୁ ନେ ପାଇଁ ବିରୋଧୀ ଦଲର ଆସନରେ ବସବାରଟା ତାହାକୁ ଇ 10 ମାସ ଭିତରେ ଏତେ କଷ୍ଟ ହଉଛେ ଯେ ବିରୋଧୀ ଦଲ ହିଁ ଦରକାର ନାଇନ, ସବୁବେଲେ ତାହାକୁ ଗୁଟେ ନିରଙ୍କୁଶ ଶାସନ ଦରକାର ହେ। ମୋର ପ୍ରିୟ ଦର୍ଶକ ବନ୍ଧୁ, କୌଣସି ବିରୋଧୀର ମୁଦ୍ଦା ଯେତେବେଲକେ ନାଇଁ ପାଇଲେ ବିଜୁ ଜନତା ଦଲ ବାଲେ ନିଜେ ନିଜେ ହିଁ ପ୍ରବାଦ ପୁରୁଷ ବିଜୁ ପଟ୍ଟନାୟକଙ୍କର ମୂର୍ତ୍ତିକେ, ପ୍ରତିମୂର୍ତ୍ତିକେ ସେମାନେ ନିଜର ଦଲର ଲୋକ ନିଆଁ ଲଗେଇଛନ୍। ଇମାନେ ଏପରି ନାଟ ଲିଖୁଛନ୍, ସେ ନାଟର ଲିଖନକାର ବି ନିଜେ ଆନ୍, ଭିଲିଆନ ବି ନିଜେ ଆନ୍, ହିରୋ ବି ନିଜେ ଆନ୍, ଆର୍ ଲାଷ୍ଟକେ ଯେନ୍ ପ୍ୟାଥେଟିକ ଦୃଶ୍ୟ ହଉଛେ, ସେଥିର କଳାକାର ବି ନିଜେ ଆନ୍। ଧନ୍ୟବାଦ ଦେବାର କଥା ଓଡ଼ିଶାବାସୀ ବିଜୁ ଜନତା ଦଲକେ। ଯେ ଦେଖୁନ୍, ଅତୀତରେ ଗୁଟେ ଘଟଣା ଘଟିଛେ ଯେ ଯେତେବେଲକେ ସେଣ୍ଟରରେ ୱାକଫ ବିଲର କଥା ଆଇଛେ, ସେହି ସମୟକେ ବିବେକାନୁମୋଦିତ ଭୋଟ ଦିଆଯାଉ, ବିବେକ ଯେନ୍ଟା ଡାକୁଛେ ସେଟା କରାଯାଉ। ବିଜେଡି ଇହାଦେ ଫାଲ ଫାଲ ହେଇକରି ସୃଷ୍ଟି ହେଲାନ, ନିଜର କଳା କର୍ମ ଭୋଗବାର ମନେ ରହିଲେନ, କେହେ ଆର୍ ବଞ୍ଚେଇ ନାଇଁ ପାରନ୍। ଭାଗ ଭାଗ ନୁହେସେ, ନିଜେ ହିଁ ନବୀନ ପଟ୍ଟନାୟକ ସେହି ନାଟ୍ୟର ଲେଖନକାର ଆନ୍ ଆର୍ ଭିଲିଆନ ବି ନିଜେ ଆନ୍, ଇଟା ଓଡ଼ିଶାବାସୀ ବୁଝି ସାରିଲେନ। ନିଜର ବାପର ପ୍ରତିମୂର୍ତ୍ତିକେ ନିଆଁ ଲଗାବାର ଲୋକ ହିଁ ନିଜେ ନବୀନ ପଟ୍ଟନାୟକର ଲୋକ ଆନ୍, ଖୋଦ୍ ନବୀନ ପଟ୍ଟନାୟକ ଆନ୍। ଦେହି ଭିତରେ ଟିକେ ଲଜ୍ଜା ରହିବାର କଥା, ସରମ ରହିବାର କଥା ଯେ 24-25 ବରଷ ଶାସନ କଲା ପରେ ଯେତେବେଲକେ ବିଜୁ ବାବୁ ଜିଇଁଥିଲେ, ନବୀନ ପଟ୍ଟନାୟକ ବିଜୁ ବାବୁଙ୍କର ତ୍ୟାଜ୍ୟ ପୁତ୍ର ଥିଲେ, ନିଜର ବାପକେ କେତେବେଲେ ପସନ୍ଦ ନାଇଁ କରୁଥେ। ବିଧାନସଭା ଭିତରେ ଭାରତୀୟ ଜନତା ପାର୍ଟିର ଜଣେ ଏମଏଲଏ ବାବୁ ସିଂ ବୟାନ ଦେଇଛନ୍, ଆପଣମାନେ ଭଲ କରି ଦେଖିନୁନ୍, ଶୁନିନୁନ୍, ପଢିନୁନ୍ ଟିକେ, ଯେ ଯେତେବେଲକେ ନବୀନ ପଟ୍ଟନାୟକକେ ଓଡ଼ିଶା ପ୍ରଦେଶକେ ଅଣାଗଲା, ସେହି ସମୟରେ ନିଜର ଗୁଟେ ପୋଖରୀଟାକେ ମାଛ ଚାଷ କରିଥିଲେ। ତତ୍କାଳୀନ ଯିଏ ଥିଲେ ଆମର ବିଜୟ ମହାପାତ୍ର କହିଲେ, ଆପଣଙ୍କର ବାପା ଏଠୁ ମାଛ ମାରିକରି ଖାଉଥିଲେ। ସେ ଜାଗାରେ ସେ ମାଏଟ୍ ପହଲା ଢାପଲେ, ତାକର ଅନୁଗତ ଯେତ୍କି ଥିଲେ, ବିଜୁ ପଟ୍ଟନାୟକର ଅନୁଗତ ଯେତ୍କି ଥିଲେ, ପହଲା ତାହାକୁ ଅଲଗାଲେ ନବୀନ ପଟ୍ଟନାୟକ, ଆର୍ ନିରଙ୍କୁଶ ଶାସନର ଭାର ନିଜର ମୁଡ ଉପରେ ଲଦି କରି ଆଜ୍ ଦିନ ତକ୍ ଏଶ ଆରାମ ଜିନ୍ଦଗି କଟାବାର ଲୋକ ଆଜ୍ ବାପର ପ୍ରତିମୂର୍ତ୍ତିକେ ବି ଜଲାବାରକେ ପଛଘୁଞ୍ଚା ନାଇଁ ଦେଲେ। ଇଟା ବିଜୁ ଜନତା ଦଲର ଲୋକ ହିଁ ଜଲେଇଛନ୍। ଯିଏ ବି ଜଲେଇଥାଉ, ଯିଏ ବି ଜଲେଇଥାଉ, ଏଡ଼କି ଘୃଣ୍ୟ କାମରୁ ନିବୃତ୍ତ ରହିବାରକେ ଆମେ ନିବେଦନ କରୁଛୁଁ। ଯେନ୍ ବ୍ୟକ୍ତିକେ ପ୍ରବାଦ ପୁରୁଷ ବୋଲି ଓଡ଼ିଶା ପ୍ରଦେଶ କାଁ କରି ଚାର ଚାରଟା ଦେଶର ବରପୁତ୍ର ଆନ୍, ଆଜି ତାକର ପ୍ରତିମୂର୍ତ୍ତିରେ ନିଆଁ ଲାଗବାରଟା ଓଡ଼ିଶା ପ୍ରଦେଶରେ ଗୁଟେ ଲଜ୍ଜାର ବିଷୟ, ଦୁଃଖଦ ଘଟଣା। କିନ୍ତୁ ଇ ନାଟର ଭିଆଣ ନିଜେ ବିଜୁ ଜନତା ଦଲ କରିଛେ। ଯେନ୍ ସମୟକେ ସେଣ୍ଟରରେ ରାଜ୍ୟସଭାରେ ଭୋଟ ଦିଆଗଲା, ସେଇ ସମୟର ନାଟର ଭିଆଣ ବି ହେଇ ନବୀନ ପଟ୍ଟନାୟକ କରିଛନ୍। ଓଡ଼ିଶାବାସୀ, ଆପଣମାନେ ଚିନ୍ତାଧାରା ନୁନ୍ ମୁଡ଼କେ ଢୁକୁନ୍। ଇମାନେ ଶେଷକେ କିଛି ନାଇଁ ପାଇଲେ ତାକର୍ ନୁ ସତର୍କ ରହୁନ୍। ବିଭିନ୍ନ ପ୍ରକାର ଇହାଦେ କୁକର୍ମ, ଦୁର୍ନୀତି, ଅତ୍ୟାଚାରକେ ଉତିରବେ, ଯେନ୍ତା ଦଲମାନକୁ ଭାଗ ଭାଗ କରାଯିବା, ଇ ପ୍ରକାରର ଷଡ଼ଯନ୍ତ୍ର ବି ବିଜୁ ଜନତା ଦଲ ରଚନା କଲା ନା। ଇଟା ଜଣା ପଡୁଛେ। ଦୀପ ଲିଭଲା ବେଲକେ ବେଶୀ ରିସୁ ଯେନ୍ ଭକ୍ ଭକାସି। ଆର୍ ଆମର୍ ସଂସ୍କୃତରେ ଗୁଟେ କଥା ଅଛେ, "मरणं च काले विपरीत बुद्धि, गिद्दड़ का जब मौत आता है, वो शहर की तरफ ही भागता है।" ଇଟା ଆମର୍ ଯେନ୍ କଥା ଅଛେ, ଇ ଫର୍ମୁଲା ପୁଟବ୍ ହଉଛେ ଇହାଦେ ବିଜୁ ଜନତା ଦଲ ଲାଗି। ଯେନ୍ ପ୍ରକାର କୃତକର୍ମ କରିଛ, ଯେନ୍ ପ୍ରକାରର ଲୁଟ ତରାଜ କରିଛ, ଗରିବ ଦୁଖୀ ମାନକୁ ପିଟିଛ, ସିନିୟର ସିଟିଜେନ ମାନକୁ ମାର ଦିଆ ହେଇଛେ, ଯେନ୍ ପ୍ରକାରର ହିଟଲର ଶାସନ ଚଲେଇଛ ଓଡ଼ିଶା ପ୍ରଦେଶରେ, ଦୁନିଆ ତ କେହେ ନେ ଦେଖଲେ, ଧର୍ମ ବଲବାର ଲୋକଟା ଦେଖୁଛେ। ଦୈବୀ ଦରବାରରେ ହିସାବ ଦେବାରକେ ପଡ଼ବା, ଗୁଟେ ଗୁଟେ ଥିର ହିସାବ ଦେବ, ତାରପରେ ଯାକି ହଦ୍ୟାମ ତ୍ୟାଗ କରବ। ମୁଇଁ କହୁଛେ, ଭବିଷ୍ୟବାଣୀ ଦେଇନୁଛେ ମୋର ପ୍ରିୟ ଦର୍ଶକ ବନ୍ଧୁ, ଇମାନେ ଦିନ ହେବା ଅତି ଜଲଦି ଖୋଜମି ବଏଲେ ଆର୍ ଓଡ଼ିଶା ନୁ ବିଜୁ ଜନତା ଦଲ ବୋଲିକରି ଗୁଟେ ଦଲ ଥିଲା, ଇଟା କେହି ଆର୍ ଜାଣବାର କେ ନାଇଁ ପାନ୍। ରାବଣ ଯେନ୍ତା ନିଜର ଗର୍ବ ଆର୍ ଅହଙ୍କାର ଲାଗି ବୋଲି ନାଶ ହେଇଗଲା, ବିଜୁ ଜନତା ଦଲ ନିଜର ବାପର ନାଁରେ ନାମିତ କରିଥିବାର ବିଜୁ ଜନତା ଦଲ ଆର୍ ନାଇଁ ରହେ ଓଡ଼ିଶା ନୁ। ଇଥୁ ବୋଲି ଆର୍ ଦୁଃଖର କଥାଟେ କିଛି ନାଇଁନ। ଅପେକ୍ଷା କରୁନ୍, ଅତି ଜଲଦି ସମୟ ପାଖକେ ଆଇଲାନ। ଆର୍ ବିଜୁ ଜନତା ଦଲର କର୍ମୀ ମାନକୁ ମୁଇଁ ସୂଚେଇ ନେବାର କେ ଚାହୁଁଛେ, ଯେତ୍କି ବି ଭୁଲ କାମ କରିଛ, ଖଣି ଲୁଟିଛ, ପାଣି ଲୁଟିଛ, ଖାଦାନ ଲୁଟିଛ, ଗୋରୁ ବେପାର କରିଛ, ଗରିବ ଦୁଖୀ ମାନକର ପଇସା ନେଇକରି ମୁଡ଼ା ଢୁଡ଼ା ଗଛ ଜଗାନୁ ପଇସା ଲୁଟିଛ, ସବୁଥିର ହିସାବ ଦେବାର କେ ପଡ଼ବା। ତାର ପରେ ଯେ ତମେ ମନୁଷ୍ୟ ଜନମରୁ ପାର ପାଇବ। ଆର୍ ପ୍ରତ୍ୟେକ ଲୋକକୁ ଇ ବାଣୀ ରହୁଛେ, ଯେନ୍ ମାନେ ବି ଆଜକା MLA ହେଇଛୁ କି ମନ୍ତ୍ରୀ ହେଇଛୁ ବୋଲିକରି ଶରୀର ଭିତରକେ ଗର୍ବ ଅହଙ୍କାର ପ୍ରବେଶ କରୁଛେ, ଯେନ୍ ଦିନୁ ଗୁଟେ ମଣିଷର ଶରୀରକେ ଗର୍ବ ପ୍ରବେଶ କଲା, ମୋର ପ୍ରିୟ ଦର୍ଶକ ବନ୍ଧୁ, ହେତ୍କି ଦିନୁ ତାର ଉଲ୍ଟା ଗନ୍ତି ଷ୍ଟାର୍ଟ ହେସି। କ୍ଷମତାର ଲୋଭରେ, ଚୌକିର କୁର୍ଚିର ଲାଲଚରେ ଏନ୍ତା କୌଣସି କାମ ନାଇଁ କରୁନ୍, ଯେନ୍ଥିର୍ ଲାଗି କି ଦର୍ପଣ ଦେଖଲେ ନିଜେ ନିଜକେ ଗୁଟେ ଲଜ୍ଜା ଅନୁଭବ କରବେ। ସବୁଥିର ହିସାବ ଦୈବୀ ଦରବାରକେ ଦେବାରକେ ପଡ଼ବା। ଜୟ ଶ୍ରୀ ରାମ।